ହ୍ୟାଲୋ, ସମସ୍ତଙ୍କେ ମୋର୍ ଜୁହାର୍। କେନ୍ତା ଅଛନ୍ ସଭେ? ଆଏଜ୍ ହଉଛେ 4 ସେପ୍ଟେମ୍ବର। କ୍ରିତିକ୍‌ର ବର୍ଥଡେ ଆଏଜ୍। ସକାଲୁ ଏଟା ଗାଧି ବୁଡ଼ିକିରି ବାହାରି ଗଲା ମନ୍ଦିର୍। ଦେଖ, ଖାଲି ପାଦେ ବାହାରି ଯାଇଛେ। ଇ ଡ୍ରେସଟା ଯେନ୍ ପିନ୍ଧିଛେ, ନୂଆ ଡ୍ରେସଟା, ଅଲିପ୍ସା ଯେନ୍ ଅଛେ, ତାର୍ ମା ପଠେଇ ଦେଇଛେ, ମୋର୍ ନାନୀ। ତ ଏଇଟା ଆମେ ବାହାରଲୁଁ ପୂଜା କରବାର୍ ଲାଗି। ଆଜ୍ ସକାଲେ ହିଁ ଦାଦା ଆସ୍ଲା, ଅଲିପ୍ସାର ବାପା, ଅଲିପ୍ସାକେ ନେବାର୍ ଲାଗି। ତ ଇ ଗାଧି ବୁଡ଼ିକିରି ରେଡି ହେଇକିରି ମନ୍ଦିର୍ ବାହାରି ପଡ଼ିଛୁଁ, ଆମର୍ କଲୋନୀ ଭିତରର୍ ସିଆରସିଏଫ୍‌ର ମନ୍ଦିର୍। ଏଇଟା ମନ୍ଦିର୍ ଢୁକ୍ଲା ପରେ ଟ୍ୟାପ୍ ଲାଗିଛେ, ବାବୁ ଗୋଡ଼୍ ଧୁଇ ହଉଛେ, ଖାଲି ପେଦୁ ଯେହେତୁ ଆସିଥିଲା। ମୁଇଁ ବି ଧୁଇଲି। ତାପରେ ପସ୍ଲୁଁ ମନ୍ଦିର୍ ଭିତରକେ। କେହି ନି ଥିଲେ, କାଏଁଯେ କି ବୁଧବାର୍ ଥିଲା ନା, ଆଏସନ୍ ଯେ ସକାଲୁ ସକାଲୁ ସାରି ଦେଇଥିଲେ ନ। ଆମେ ବି ଟାଇମ୍ ହେଇଥିଲା ନ ବୋଧେ 8:30 ଆଡ଼େ, 8:30, 9 ବଜିଥିଲା ନ ଆସ୍ଲୁଁ ଏଇଟା। ତାକେ ପୂଜା କରବାର୍ ଲାଗି ଡାକୁଥିଲି ବେଲେ ସେ ଯାଇକିରି ସେ ଢୋଲକ୍ ବଜଉଥିଲା। ଏନେ ଲେଡିସ୍‌ରା ଭଜନ୍ କରସନ୍ ତ ସନ୍ଧ୍ୟା ବେଲେ, ତ ସେ ଢୋଲକ୍ ଯାଇକିରି ସେନେ ବଜଉଛେ। ତାକେ ଡାକୁଛେଁ, ଇଆଡ଼େ ସିଆଡ଼େ ଦୌଡ଼ି ବୁଲୁଛେ। ଲାଷ୍ଟକେ ତାକେ ଧରିକିରି ନେଲି ଆଉ ତାର୍ ହାତେ ପୂଜା କରାଲି। ପୂଜା ପୂଜି କରିକିରି ତାର୍ ପରେ ଆମେ ଆସ୍ଲୁଁ ଘରକେ। कृतिक, आज किसका बर्थडे है? ଏଖେନ୍ ଯେନ୍ ପିନ୍ଧିଛେ କ୍ରିତିକ୍, ସେ ଡ୍ରେସଟା ହଉଛେ ଆମର୍ ସାମ୍ନା ଘରେ ଦେଇଛନ୍ ତାର୍ ବର୍ଥଡେ ଲାଗି ଗିଫ୍ଟ। ଆଉ ସକାଲେ ପିନ୍ଧିଥିଲାଟା ମୋ ନାନୀ ଦେଇଥିଲା। ଆମେ କଲୋନୀ ଭିତରର୍ ମନ୍ଦିର୍ରେ ପୂଜା ପୂଜି ସାରଲୁ। ଆଉ ଫେର୍ ଘାଏ ସଭେ ଗାଧି ବୁଡ଼ି ରେଡି ହେଇଥିଲେ ନ ବେଲେ ଫେର୍ ବାହାରି ପଡ଼ଲୁ ଆମର୍ ପାଖେ ପାଖେ ଯେନ୍ ମନ୍ଦିର୍ ଅଛେ, ବୁଲିକିରି ଆସ୍ମା କହିକିର। ଏକ୍ ତ କ୍ରିତିକ୍‌ର ବର୍ଥଡେ ଥିଲା, ଉପର୍ ସେ ଦାଦା ବି ଆସିଥିଲା ଇଏ ଅଲିପ୍ସାକେ ନେବାର୍ ଲାଗି। ତ ତାପରେ ତାକେ ବି ବୁଲେଇ ଦେମୁ ଭାବଲୁ, ଆଉ ଯେହେତୁ ବର୍ଥଡେ, ସବୁ ଭଗବାନ୍ ଦର୍ଶନ କରିକିରି ପଲେଇ ଆସ୍ମା ଭାବଲୁ। ଆଉ ପାଖେ ପାଖେ ଯେତ୍କି ମନ୍ଦିର୍ ଅଛେ, ବାହାରି ପଡ଼ଲୁ ଦର୍ଶନ କରବାର୍ ଲାଗି। ଏଇଟା ଦେଖ, ହନୁମାନ ମନ୍ଦିର୍, ମୁଇଁ ଦେଖେଇଥିଲି ମୋର୍ ଭିଡିଓରେ, ପୁରା ଭଲ୍ ମନ୍ଦିରର ଟୁର୍ ଅଛେ, ଯାଇକରି ଦେଖ। ଆଉ ପାଖେ ପାଖେ ଆଉ କେନ୍ କେନ୍ଟା ମନ୍ଦିର୍ ଅଛେ ବି ଆଗକେ ଦେଖ। हाँ, बड़ा मछली नहीं दिखा। बड़ा मछली नहीं दिखा? वो खाना मांग रहे हैं, बोलो, हम बोल रहे हैं, हमको खाना दे दो। हमको खाना दे दो। मैं नहीं लाया हूँ, कह दे। ଆମେ ହନୁମାନ ମନ୍ଦିର୍ ନେ ଦର୍ଶନ କରି ସାରଲୁ, ଆଉ ଯାଉଛୁଁ ଏଖେନ୍ ସାଇ ମନ୍ଦିର୍। ସାଇ ମନ୍ଦିର୍ ନି ଯାଇ ନା? ଅଲି ଦିଦିକେ, ଅଲିପ୍ସାକେ ନି ଦେଖେଇଥିଲୁ ନା ଆମେ ସାଇ ମନ୍ଦିର୍। ଏଖେନ୍ ଯିମୁ ଆମେ ସାଇ ମନ୍ଦିର୍। तुम कहाँ आ गए कृतिक? ଆମେ ଆସିକିରି ପହଞ୍ଚି ଯାଇଛୁଁ ସାଇ ମନ୍ଦିର୍। ସାଇ ମନ୍ଦିର୍ ଆସ୍ଲା ପରେ ଇନେ ଅଛେ ସାଇଡ୍ ଆଡ଼େ ଗୋଡ଼ ଧୁଇବ। ଏଟା ହଉଛେ ଢୁକଲା ପରେ ସବୁ ସାଇଡ୍ ଆଡ଼େ ଅଛେ। ମୁଇଁ ଫେର୍ ଭିଡିଓ ବନଉଛେଁ କହ। ଆଡ଼େ ଦୁଇଟା ମୂର୍ତ୍ତି ଅଛେ। ସିଆଡ଼େ ଯିମା ପଛେକା, ପହେଲା ଭିତରୁ ଦର୍ଶନ କରି ଆସୁଁ। ଭିତରେ ଏଲାଉ ନି ନ। ହୋଇପାରେ ଯେ କେହି ନି ଥିଲେ ଉଠେଇ ପକାସନ୍, ଗାଁ ଲୋକ୍ ଗୁରା ଯେ ନି ଉଠାବାର କଥା। ଦେଖ କାଁ ହଉଛେ। ସାଇ ମନ୍ଦିର, ସାଇ ମନ୍ଦିର ଢୁକଲା ପରେ ଦୀପ ଦୁଇଟା ନେବେ। ମୁଇଁ ରୁଲ୍‌ର ଖିଲାପ ଯାଇକିରି ଟିକେ ଭିଡିଓ ବନେଇ ଦଉଛେଁ, ସରି ଭଗବାନ। ବାବୁ ଦେ ଦଉଛେ, ଖାଲି ସେ ଦାନ। ଗାଇସ୍, ସାଇ ମନ୍ଦିରର ପଛଆଡ଼େ ଦେଖ କେନ୍ତା ଗୁଲାପ ଚାଷ ହେଇଛେ। ୱାଓ, ଭେରାଇଟି ଭେରାଇଟିର ଫୁଲ୍ ଅଛେ ଇନେ। ବଢ଼ିଆ ବଢ଼ିଆ ସୁନ୍ଦର ସୁନ୍ଦର ଗୁଲାପ ଫୁଲ୍। ଇଟା ଦେଖ, ତାରପରେ ଇଟା ଦେଖ କେଡ଼େ ସୁନ୍ଦର ଦିଶୁଛେ। ପୁରା ହିଁ ଇଟା ସବୁ ଗୁଲାପ ଫୁଲର ବଗିଚା ଏ। ହଁ, ପୁରା ଗୁଲାପ ଫୁଲର ହିଁ ବଗିଚା ଏ। ଭଗବାନକେ ଆଉ ଫୁଲର କମି ନି ହୁଏନ। ସେ ହାଡ଼େ ଗୁଟେ ମସ୍ତ ଇଏ କଲର୍ ଅଛେ ଦେଖ, ୟେଲୋ ଆଉ ଅରେଞ୍ଜ ମିକ୍ସିଂ। ହଁ, ହଁ। ଆଉ ସେଇଟା ବି ବଢ଼ିଆ ଦିଶୁଛେ, ପିଚ୍ କଲର୍‌ର। ୟା, ଇ ପିଙ୍କଟା ବି ମସ୍ତ ଅଛେ ନା? ମାନେ ଏତେ ଫୁଲ୍ ହଉଛେ ଯେ, ମାନେ ବାହାରୁ ଫୁଲ୍ ନି ଆସୁଥିବା ସବୁ। ହଁ, ଏଇ ଭିତରେ ବି ଅତକା ହେଇଯାଉଛେ। ଦେଖ, ଏଗୁଡ଼ା କେତେ ସୁନ୍ଦର ସୁନ୍ଦର। ହେଟା ବାଲା ଦେଖ, ସେ ରକ୍ତ ଗୁଲାପ, ପୁରା ଡାର୍କ କଲର୍। ସାଇ ମନ୍ଦିର, ଗୁଲାପ ବଗିଚା। ଭଗବାନ। ଉଠଲେ ଗାଲ ଲାଗବେ କିରେ? ହଁ? ଦେଖଲ, ମନ୍ଦିରର ପଛଆଡ଼େ କେତେ ସୁନ୍ଦର ସୁନ୍ଦର ଗୋଲାପ ଗଛ ଗୁରା ଅଛେ, ଗୋଲାପ ଫୁଲର ବଗିଚା ଅଛେ, ବଢ଼ିଆ ବଢ଼ିଆ। ତ ଆମେ ସିଆଡ଼ୁ ପଲେଇ ଆସ୍ଲୁ। ଆଉ ଇଟା ଦେଖ, ଶୁନିଛେଁ ଯେ ଇନେ ଯେତେବେଲେ ସେ ମେନ୍ ମନ୍ଦିରଟା ବନା ନି ହେଇଥିଲା, ଇନେ ପୂଜା ହଉଥିଲା ବୋଲି। ତ ଇନେ ବି ପୂଜା ହେସି। ଆଉ ଇଟା ଇ ସାଇଡ୍ ଆଡ଼େ ରହେସନ୍, ଯେନ୍ ପଣ୍ଡିତ ମାନେ ପୂଜା ପୂଜି ଯେ କରସନ୍, ମନ୍ଦିର ମେଣ୍ଟେନାନ୍ସ ଯେମାନେ କରସନ୍, ସେମାନେ ରହେସନ୍। ଆଉ ଇଟା ଯେନ୍ ଦେଖା ହଉଛେ, ଇନେ ହେସି ହୋମ ହୁମା ଯେନ୍ ହେସି ପୂଜା ହେଲେ। तुम कहाँ आ गए कृतिक? कितना मंदिर घूमोगे आज? हाँ, सारे मंदिर घूमना है? चलो अंदर चलो, शू खोलो, चलो बड़ा वाला घंटा बजाएंगे, चलो ठीक है, बड़ा वाला। यहाँ पे शू खोल दो, शू खोल दो बाबा, शू खोल दो, यहाँ पे साइड में खोल। ଇଆଡ଼େ ମିଲିଯିବା ପୂଜା ସାମାନ, ଦୁକାନ ଗୁରା ଅଛେ, ନଡ଼ିଆ, ଫୁଲ୍, କେଲା ସବୁ। ଇଆଡ଼େ ଦୀପ ଫିପ ସବୁ ମିଲିଯିବା। ଆଉ ଏଇଟା ହଉଛେ ମନ୍ଦିରଟା, ଫ୍ରଣ୍ଟ ଗେଟ୍‌ଟା। ହଁ, ମା କଣ୍ଟା ବାଉଁଶୁଣୀ। ଓ। ଇଆଡ଼େ ବଡ଼େଟା ଅଛେ ଆଇନେ। ଇଟା ଭିତରକେ ରାସ୍ତା ଯାଇଛେ, ମା ସେ ବାଉଁଶ ବୁଦା ଭିତରେ ଅଛନ୍ ନା, ତ ଇ ଭିତରକେ ଯାଇଛେ ରାସ୍ତା। ଭିତର ଆଡ଼େ ଯାଇଛେ। ଘଣ୍ଟା ବଜାମା।